ସୋନପୁର ଡିଷ୍ଟ୍ରିକ୍ଟ ବିନକା ଟାଉନରୁ 5 କିଲୋମିଟର ଭିତରକେ ମହାନଦୀ ଖଣି ଖୁଣି ପାପକ୍ଷୟ ବୋଲି ଗୁଟେ ଜାଗାଟେ ଅଛେ, ଯେନୁ କି ଇଟା ବିରାଟ ବରଗଛଟେ ଅଛେ। ଆଉ ସେନୁ ଇଫାଲୁ ସିଫାଲକେ ଯେ ଛିଙ୍ଗଲି ପାରସି ତାର ପାପ କ୍ଷୟ ଯାଏସି ବୋଲିକିରି ଲୋକ କଥିତ ଅଛେ। ଆଉ ସେଥିର୍ଲାଗି ବୋଲି ବହୁତ ଲୋକ୍ ଇଆଡୁ ସିଆଡକେ ଛିଙ୍ଗଲସନ୍, ଆମେ ବି ସେନୁ ଛିଙ୍ଗଲୁ ଦେଖୁନ୍। ସେଥିର୍ଲାଗି ବୋଲି ଇ ଜାଗାର ନାଁ ପାପକ୍ଷୟ ବୋଲି କୁହାଯାଇଛେ। ଦେଖୁନ୍ ଆମେ କେନ୍ତି ଛିଙ୍ଗଲୁ ଯେ। ପ୍ରାକ୍ଟିସ୍ ଦରକାର। ମଲକି ଯିବା ଗୋଡ଼ା। ନାଇଁ, ଯାଇ ହେସି, ହେ ଟିକେ ଖାଲି ଅସୁବିଧା। ତୁମେ ଯିବ? ନାଇଁ ରେ, ହେ ଟିକେ ଅସୁବିଧା ଖାଲି। ଯୋ ହାତେ ଗଲେ ନା। ବିଶ୍ୱ ତ ହେନ୍ତେ ହିଁ ପଲେଇ ଯିବେ। ମୁଇଁ ହେନ୍ତେ ପଲେଇ ଯିବି, ଧର, ମତେ दीदी कहीं है, जिसका फोटो खींचबो। जो मैं शूटिंग करूँ से फिर जो। दीदी, मेरे फोटो खींचना वहाँ से। सामने से। ଆମେ ସମ୍ବଲପୁରିଆ, ସମ୍ବଲପୁରୀ କହ। ଏ ରୋ, ନାଇଁ ରେ, ଏ ଗୋ। ତୁମେ ରହି ରହି ଯିବ, ବତେଇ ଦିଅ। କିଏ ପାରେ? ଏ ବାବୁ। ତମେ କାକେ ଯାଉଛ, ସବୁ ଦେଇ ଦେଉଛ। ଏ ସୁଭାଷ ଦା, ତୋର ପେଟ୍‌ଟା ଦିଅ, ମୁଇଁ ଧରି ଦେଇଦେମି। ସେ ଆଡ଼େ ଗଲେ ପେଟ୍ ଛୁଡ଼ମା। ଯିବାରେ। ଆଗ, ଆଗ ବହୁତ ଲୁଗା ବି ପାରେ। ଗୋଡ଼ ଧୋଇବ, ଗୋଡ଼ ପାର କର ଆଗ, ଦୁଇ ଗୋଡ଼। ଗୋଟେ ଅଲଗା ରାସ୍ତା ଗୋଟେ ତ ଯାଇକି ପାର ହେଇଯିବ। ଏ ଦୁଇଟା ତିନିଟା ରାସ୍ତା ଅଛି କି? ହାଟ ବି ଅଲଗା ହେଇଯାଇଛୁ। ହାଟ ରହିଯିବା। ମୋର ପଛେ ପଛେ ଚାଲୁ। ଏ ତମର ଆଦମୀକେ ଘିଚବାର ଲାଗି। ସିଆଡ଼ୁ ସୁଟିଂ କରବ ଯ, ଭାଉଜ। ସିଆଡ଼ୁ କଣ? ସୁନି ଆଉଛ? ଆଉଛନ୍, ଆଉଛନ୍। ଏ ବା ତମେ ପୁଣ୍ୟ ବୋଲେ ପାପୀ ନୁହେଁ ହୋ। ଆମେ ଦୁଇ ଲୋକ ପାପୀ ଆଉ ମୁଇଁ। ନାଇଁ, ନାଇଁ, ନାଇଁ। ତୁମେ ବି ପାରବ। କାଁ ହଉଛି ଗୋ ମି? ସେଠି ଗଲେ ନାଇଁ? ନା। ଢୁକବାର ଆଗୁ ସେଟା। ସିଆଡ଼ୁ କରୁଛେ ଫେର୍। କାଇ ସେ ଆସି ପାରୁଛ? ହଁ, ଇଆଡ଼ୁ ଆସ, ଇଆଡ଼ୁ ଅଛେଁ। ପାରୁଛ କି ନାଇଁ? ଇ ହିସାବେ ଆମେ ଗଛର୍ ଇ ଫାଲୁ ସେ ଫାଲକେ ଛିଙ୍ଗଲୁ, ସାଙ୍ଗମାନଙ୍କର ସଙ୍ଗେ ଯାଇଥିଲୁ, ବହୁତ ବଢ଼ିଆ ଲାଗଲା। ଆଉ ସେନୁ ହନୁମାନ ମନ୍ଦିରଟେ ଅଛେ, ସନ୍ଧ୍ୟା ଟାଇମ୍ ହେଇଯାଇଥିଲା, ସେନୁ ଆଳତି କରୁଥିଲେ। ଆମେ ହନୁମାନଙ୍କର ମନ୍ଦିରକେ ଯାଇକିରି ଆଳତି ସେନୁ ଦେଖଲୁ। ଆଉ ସେନୁ ଗୁଟେ ବିରାଟ ହନୁମାନଙ୍କର ମୂର୍ତ୍ତି ବନା ହେଇଛେ, ସେନୁ ବି ଆମେ ଦର୍ଶନ କଲୁ। ଆପଣମାନେ ବି ପାପକ୍ଷୟକେ ଯାଉନ୍, ଆଉ ସେନୁ ଶିବ ମନ୍ଦିର, ହନୁମାନ ମନ୍ଦିର ଅଛେ, ଦର୍ଶନ କରୁନ୍ ମହାନଦୀ ଖଣି ଖଣି। ଆଉ ସେନୁ ବିରାଟ ଜଗନ୍ନାଥ ମନ୍ଦିରଟେ ହଉଛେ, ତାର ବି ପ୍ରତିଷ୍ଠା ହେବା। ଆଉ ମୋର୍ ବ୍ଲଗ୍‌କେ କଣ୍ଟିନ୍ୟୁ କରୁଥାଉନ୍, ସେ ବ୍ଲଗ୍ ବି ମୁଇଁ ଦେବି ଆପଣଙ୍କୁ, ଦେଖିବେ। Thank you.